ବେବି ଜାନ୍‌ର ଅପୂର୍ବ ସଫଳତା ପରେ ଅମୃତା ନାୟକ, ଠିକନ୍ ବେହେରା ଆଉ ଗୁଟେ ଧମାକାଦାର ଗୀତ ସାଙ୍ଗେ ଏଣ୍ଟ୍ରି ମାରୁଛନ୍। ଆସୁନ୍ ଜାନମା ସେ ଗୀତ ବାବଦେ। ଭିଡିଓଟାକେ ଲାଷ୍ଟ ତକ ଦେଖୁନ୍, ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରି କରି ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦଉନ୍। ଜୁହାର, ମୁଇଁ ଏଜେ ଡଲି, ଆପଣମାନକେ ସ୍ୱାଗତ କରୁଛେଁ ସମ୍ବଲପୁରୀ ରିଭ୍ୟୁ ନେ। ଠିକନ୍ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ନେ ଆସବାର୍‌କେ ଯାଉଛେ ଗୁଟେ ସୁନ୍ଦର ସମ୍ବଲପୁରୀ ସଙ୍ଗ ତିତଲି ରାନୀ। ଇ ଗୀତ୍‌କେ ଗାଇଛନ୍ ଠିକନ୍ ବେହେରା ଆଉ ତାକର୍ ସାଙ୍ଗେ ଅମୃତା ନାୟକ, ଲେଖିଛନ୍ ପ୍ରକାଶ ଦୁରିଆ। ଇ ଗୀତ୍ର ଗୁଟେ ଝଲକଟା ଠିକନ୍ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ନେ ଆପଣମାନେ ଦେଖବାର୍‌କେ ପାଏବେ। ଠିକନ୍ ବେହେରା ୟୁଟ୍ୟୁବ୍ ଚ୍ୟାନେଲ୍‌ର ଲିଙ୍କଟା ଆମର୍ ଡେସ୍କ୍ରିପସନ୍‌ରେ ଅଛେ, ଆପଣମାନେ ଯାଇକରି ଦେଖିପାରବେ ଆଉ ଚ୍ୟାନେଲଟାକେ ସବସ୍କ୍ରାଇବ୍ କରିଦେବେ। ଆଜି ଲାଗି ଏତ୍‌କି, ଫେର୍ ଭେଟ୍ ହେମା ନୂଆ ଭିଡିଓ ନେ। ଜୁହାର, ଜୟ ମା ସମଲେଇ, God bless you all.